ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଶ୍ରୀ ଜଗନ୍ନାଥ। ଇଟା ଟାଇମ୍ ହେଇଯାଉଛେ ଇଭିନିଂ ଟାଇମ୍ ବଲୁନ୍ ତ। ଆର୍ ବର୍ଷା ତ ହଉଛେ ଯେ ହଉଛେ ଡେଲି। ଇଟା ଟିକେ ପୁରା ଛାଡ଼ିଥିଲା ତ ଇଟା ମୁଇଁ ଛାତ ଉପରକେ ଆସିଛେଁ। ଆରୁ ହବି ଯାଇଛନ୍ ବାହାରକେ, ବାହାରକେ ବୋଲେ ରାମପୁର କି ଛକ୍ ଆଡ଼େ ଯାଇଛନ୍। ତାପରେ ଇଟା ମୁଇଁ ଆସ୍ନି ଛାତ ଉପରେ, ଏନ୍ତା ଆଏସ୍ନି ବଲୁନ୍ ତ ଭଲ୍ ଲାଗ୍ସି, ସବୁଦିନ ଆଏସି। କେତେ ହେଲେ ଘରେ ଭରି ହେଇଥିବେ, ତ ଉପରକେ ଆସ୍ଲେ ଭଲ୍ ଲାଗ୍ସି କିନି। ତାପରେ ଦେଖୁନ୍, ଇଟା ସବୁ ଡୁଲି ମାନେ ଏବେ ଚାଷ୍ ମାନେ କରବେ କିନି, ହେଥିର୍ ଲାଗି ସବୁ କାଣା ବସନ୍ ଜୁତା ଜୁତି କରି ସାରଲେନେ। ଆର୍ ଗୁଟେ ଗୁଟେ ଠାନ୍ ତ ଧାନ୍ ମାନେ ବି ବୁନି ସାରଲେନେ। ତାପରେ ଏଟା ଟିକେ ଟିକେ ଭୁରି କରି ଆସ୍ଲାନ ବଲୁନ୍ ତ ବର୍ଷା ହେବା। ତାପରେ ଏନ୍ତା ଆଏସି ମୁଇଁ, ଆର୍ ଆଘ ତ ଚାଲି ଯାଉଥିନୁ ଛକ୍। ବହୁତ ଲୋକ୍ ଯାଉଁ କିନି, ପୁରା ବଢ଼ିଆ ଲାଗେ ରାସ୍ତାନେ, ରାସ୍ତାନେ ବଢ଼ିଆ ଲାଗ୍ସି, ପୁରା ବଢ଼ିଆ ଲାଗେ କିନି। ତ ଏବେ ନାଇଁ ଯିବାର୍ ନା ହେଥିର୍ କାଜି, ହେନ୍ତା କିଏ ବି ଆର୍ ମନ୍ ନାଇଁ କରବାର୍ ନା ଯିବାର୍ କାଜି, ହେଥିର୍ କାଜି ମୁଇଁ ନାଇଁ ଯାଏନ୍। ଏନ୍ତା ଛାତ୍ ଉପରକେ ଆଏସିଁ, ଏନ୍ତା ଟହରି ମହଲି କିନା ଗୋଡ଼ ଟିକେ ବର୍ଷା ଲାଗୁ ବଲସି। ଆରୁ ଇଆଡ଼୍ ପୁରା ଇ କାଣା ବସନ୍, ଇ ମୁର୍ସାନୁ ସେ ମୁର୍ସା ତକ୍ ହେନ୍ତା ଆସା ଯା, ଆସା ଯା, ଆସା ଯା ହେଇଦେସି କେତେ ଟାଇମ୍ ତକ୍। ହେଲେ ବି ଗୁଟେ ଛାଡୁନ୍ ନାଇଁ, ବାହାରକେ ଯାଇକିନା ରାସ୍ତାନେ ଚାଲବି ଗୁଟେ ବୋଲେ ଭଲ୍ ଲାଗ୍ସି କିନି, ହେଲେ ବି ନାଇଁ ଯାଇ ହଉଛେ। ଆରୁ ମତେ ଭଏସ୍ ଓଭର୍ ଦେଲା ବେଲେ ବହୁତ ଟିକେ ପଦରା ଲାଗୁଛେ ଆଡ଼େ କେନ୍ତା, କାଲିନୁ ପୁରା ବୋରିଂ ଯେ ବୋରିଂ ଲାଗିଯାଉଛେ। ତାପରେ ହବି ଆସ୍ଲେ, ହବି ଆସ୍ଲାକେ ଆସ୍ଲେ ପଲେ ରାନ୍ଧବା, ନାଇଁ ତାହେଲେ ରାନ୍ଧମି ବି କିନି ହେଥିର୍ କାଜି। ଏଟା ଦେଖୁନ୍, ମୁଇଁ ପୁରା ମୁହଁ ଧୋଉଥିସି ନା, କେନ୍ତା ଯେ ମୋର୍ ଗୁଟେ ଭଲ୍ ଅଭ୍ୟାସ୍ ମତେ ଭଲିଆ ଲାଗ୍ସି। ପୁରା ଭଲ୍ ଲାଗ୍ସି। କିଛି ପୁଛି ନାଇଁ ୟୁଜ୍ କରେ ମୁଇଁ, ଆର୍ ବାକି 100 ଥର୍ ମୁଇଁ ମୁହଁ ଧୋଇଥିସି। ତ ଦେଖୁନ୍ ଏଟା, ତାପରେ ଅଣ୍ଡା ଦେଖୁନ୍ ସିଝେଇ ଦେଇଥିନି ପାଞ୍ଚଟା ବୋଲେ ତ ସାତଟା ଦେଇଛେ। ଆମର୍ ଆଡ଼େ ତ ଗୁଟେକେ 7 ଟଙ୍କା ଲେଖା ଅଣ୍ଡା, ଆପଣମାନଙ୍କର ଆଡ଼େ କେତେ ଟଙ୍କା ଯେ? ଆଘ ଯେନି ହେଲେ 10 ଟଙ୍କା ନେବେ, ପାଞ୍ଚଟା ଦିଏ। ଖ ରେ ଖ, କେତେ ଅଣ୍ଡା ଖାଏବ ଯେ, ହେ କି ନାଇଁ? ମୁଇଁ ତ କିଣି ଯାଇଛେଁ 10 ଟଙ୍କା ଧରିକିନା ପାଞ୍ଚଟା ଅଣ୍ଡା ଆନିଛେଁ। ଗୁଟେକେ 2 ଟଙ୍କା ଥିଲା କିନି, ଏବେ ଯେ ଗୁଟେକେ 7 ଟଙ୍କା, ମଝିରେ ତ 8 ଟଙ୍କା ବି ହେଇଥିଲା। ତ ହେନ୍ତା, ତାପରେ ଏଇଟା ପାଣି ମାନେ ବୋତଲ ମାନେ ସବୁ ଖାଲି ଥିଲା କିନି, ଆରୁ ପାନି ଆକ୍ଚୁଆଲି ମୁଇଁ ଏବେ ସଫିସିଏଣ୍ଟ ପିଉଛେଁ ବୋଲୁନ୍ ତ। ହେଲେ ବି 3 ଲିଟରନୁ 3.5 କି 4 ଲିଟର ତ ହେଇଯାଉଛେ ପୁରା ସକାଲୁ ରାତ୍ ତକ୍। ତ ସେଟା ନି ନୁଆ ଦେନି, ହବି ପଠଉଛନ୍ ରିପୋର୍ଟ। ତାପରେ ଚାଲନି ଆର୍ ଏଇଟା ଧୀରେ ସୁସ୍ଥେ। ମୋର୍ ଚାଲି ମତେ ଭଲ୍ ନାଇଁ ଲାଗେ ଆଡ଼େ କେନ୍ତା ଯେ, ମୁଇଁ ବି ନାଇଁ ଜାନେ କେନ୍ତା ଯେ। ହେଲେ ଭଲ୍ ଲାଗ୍ସି କରି ପାରି ଆଡ଼େ, ହେନ୍ତା କିଛି ନାଇଁ। ତାପରେ ଚାଲନି ଦେଖୁନ୍, ତାପରେ ଏଇଟା ମୁଇଁ ଚାର୍ଜ ବସେଇଛେଁ ବୋଲୁନ୍ ତ ହବିଙ୍କର ମୋବାଇଲ୍। ମୋର୍ ମୋବାଇଲ୍ ସୁଟ୍ କର୍ମି ବୋଲେ ମୋବାଇଲ୍ ଦେଖୁନ୍, ଦେଖ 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 ଏନ୍ତା ଲାଗ୍ସି ଯେ ନାଇଁ, ନାଇଁ, ମୋର୍ କାମ୍ ବି ତ ସେଟା କରୁଛେଁ ଭଲସେ। ଏଟା ହବିଟା ଚାର୍ଜ ନାଇଁ ଥାଇ କି ନାଇଁ ତ ତାଙ୍କର୍ ବୋଲେ ସେମାନେ ଦୁଇଟା ମୋବାଇଲ୍ ଧରସନ୍ କି, ଗୁଟେ ନ ଧରିଛନ୍ ସେମାନେ, ଆର୍ ଏଇଟା ଚାର୍ଜ ବସେଇ ଦେନି। ଆର୍ ମୁଇଁ ଏନେ ଭିଡ଼ିଓ ଲଗେଇ କରି ଦେଖୁଥିସି, ଆର୍ ହେଟା ହେଡ଼ଫୋନ୍ ମୁଇଁ ଆଗ ଧରୁଥିନି, ହବିକେ ମୁଇଁ ଦେଇଦେଇଛେଁ। ଆରୁ ତାପରେ ଆସ୍ନି ଅଣ୍ଡା ହିଟେ ଉଟା କେନା। ତାପରେ ଏଇଟା ମୁଇଁ ମସଲା ବଟାବାର୍ କାଜେ ରେଡ଼ି କରୁଛେଁ ବୋଲୁନ୍ ତ। ମସଲା ବଟବାର୍ନୁ ମତେ ଗୁଟେ କଥା ସୋର୍ ଆସୁଥିଲା, ଏବେ ମୋର୍ ଗ୍ରାଇଣ୍ଡର୍ କେନ୍ତା ଯେ ସେଦିନ ମସଲା ବାଟୁଥିନି ଆର୍ ନି କେନ୍ତା ଗୁଟେ ସାଉଣ୍ଡ ହେଇଗଲା, ଆର୍ ପୁରା କେନ୍ତା ଢିଲା ଢିଲା କେନ୍ତା କେନ୍ତା ହଉଛେ। ଦେଖୁନ୍, ଖୁବ୍ ଦିନ୍ ହେଲାନେ ସଜ କର୍ମି ବୋଲଛେଁ, ହବି ତ ନି ରହେବାର୍ କିନି, ହେଥିର୍ କାଜେ ଆଜି ଦେଖୁନ୍ ରବିବାର୍ ହେଲେ ବି ପାସରି ଦେନି ମୁଇଁ। ସେମାନେ ଯାଇଛନ୍ ରାମପୁର ବୋଲୁନ୍ ତ ନି ଆସ୍ବାର୍ ତାଲି। ଏବେ ଭଏସ୍ ଓଭର୍ ଦେଲା ବେଲେ ଏକା ୟାଦ୍ ଆସୁଛେ, ଏଟା ପଛେ କହେମି ବୋଲେ ମତେ ପଛେ ନି ବେଲେ ଗଲା ବେଲେ ସୋର୍ ନି କଲ ବୋଲବେ। ତାପରେ ଦେଖୁନ୍, ଆପଣମାନେ ଯଦି ଭିଡ଼ିଓ କରୁଛନ୍ କିନି ବୋଇଲେ କ୍ୟାମେରାକେ ଟିକେ ଫାଷ୍ଟ ପୁଛବେ। ଆଡ଼େ ମୁଇଁ ଦେଖୁନ୍ ନାଇଁ ପୁଛିନେ କିନି ତ କେନ୍ତା ବ୍ଲର୍ ବ୍ଲର୍ ହେଇଯାଇଛେ। ଆର୍ ଅଣ୍ଡା ଦେଖୁନ୍, ଅଣ୍ଡାକେ ଦେଇ ଦେଇଛେଁ ତେଲ୍ ନେ, ଆର୍ ହଲ୍ଦି ପାଉଡର୍ ଟିକେ ଦେଇ ଦେଇଛେଁ, ଟିକେ ହଲ୍ଦି ହଲ୍ଦିଆ ଦିସ୍ଲେ ଭଲ୍ ଲାଗ୍ସି କିନି। ତ ସେଟା ହଲ୍ଦି ପାଉଡର୍ ଟିକେ ଦେଇ ଦେଇଛେଁ। ଆରୁ ମସଲା ବି ବାଟି ବୁଟା କିନା ଆନି ସାରିଲି, ଆରୁ ଠିକ୍ ମସଲା ବାଟି ସାରିଛେଁ ତ ଲାଇନ୍ ଗଲା। ଆରୁ ତାପରେ ହେତ୍କି ଚା ବି ହଉ ବା, ମସଲା ବାଟି ସାରିଥିନି ନ ବୋଲଥିନି, ଆସ୍ଲାନି ଜଲ୍ଦି। ହେଥିର୍ ଲାଗି ମୁଇଁ ପୁରା ହେଟେ ବାଟିକିନା ଆସିଛେଁ, ଖେକୁନା ଲାଇନ୍ ଗଲା। ତାପରେ ଯାଁ ବି ହଉ ବଇନି, ହେତ୍କି ହଉ ବି ହେତ୍କି ମସଲା, ଲାଇଟ୍ ଗଲା, ମସଲା ବାଟୁଛ ବଏଲାକେ ନାଇଁ ବାଟି ସାରିନି ନେ ବଇନି। ହଁ କଲି, ତାପରେ ସେମାନେ ଗଲେ। ଦେଖୁନ୍ କେତେ ଧୁନ୍ଦଲା ଧୁନ୍ଦଲା ଦିଶୁଛେ, କ୍ଲିୟର୍ ନି ଦିଶବାର୍ ଭିଡ଼ିଓ। ତାପରେ ଇନଷ୍ଟାନେ ବି ଇଆଡ଼େ ରିଲ୍ସ ବନାନି କେତେଟା ବୋଲନ୍ ତ, ମୁଇଁ ନି ବନେ ବୋଲନ୍ ତ, ଏନ୍ତା ରୋଷେଇଟା ଇ ଅଣ୍ଡା ମାନେ ବଜଲାଟା। ଆପଣମାନେ ଯଦି ନାଇଁ ଦେଖବାର୍ ମୋର୍ ଇନଷ୍ଟା ଆଇଡି ବୋଇଲେ ଆପଣମାନେ ଯାଇକିନା ସର୍ଚ୍ଚ କରି ପକାବେ, ଏକାଂଶୀ ସୁନିତା ଅଛେ ସେନେ। ଆରୁ ଦେଖୁନ୍, ମସଲାକେ କଷିଦେମି, କଷିଦେମି, କଷିଦେମି। ତେଜ୍ ପତର୍ ଗୁଟେ ଦେଇ ଦେଇଛେଁ। ପିଆଜ୍ ଆରୁ କାଟିକିନା ଭାଜ୍ନି, ଭାଜିନା ବଲୁନ୍ ତ ହେନ୍ତି ଏଖା ଦେଇ ଦେଇଛେଁ, ଲଗେଇଛେଁ ତ ମସଲା ନେ ବଇନି। ଆର୍ ଇ ଟାଇମ୍ ନେ ମତେ କେନ୍ତା ଗୁଟେ ଲାଗି ଯାଉଥାଏ, ଆଡ଼େ କେନ୍ତା ପୁରା କୁହୁଲି ଯାଉଥାଏ ପୁରା ମସଲା। ଖୁବ୍ ପୁରା ହାଇ ଫ୍ଲେମ୍ ନେ ଥିଲା କିନି। ଆର୍ ମୁଇଁ କାଣା କରିଛେଁ, ଝରକାଟା ଖୁଲି ନାଇଁ ଦେଇଥାଇ ତ କିଛି ସିଆଡ଼େ ହାୱା ନାଇଁ ଯାଇ ପାରଲା, ତ ଇଆଡ଼େ ସବୁ କେନ୍ତା ଛି, କେନ୍ତା ଗୁଟେ ଲାଗିଛେ ପୁରା। ହବି ବି ଆସିଥିଲେ ଆର୍ ବୁଆ ସବୁଆଡ଼େ ଏନ୍ତା କୁହୁଲି କୁହୁଲା ଯାଉଛେ କେଁ ଯେ ବୋଇଲେ ଯେ ହଇ ହଉନି, ଝରକା ଖୋଲି ଦେଇଥିନା। ଦେଖୁଛ କିନି, ସବୁଆଡ଼େ ତ ଏନ୍ତା ହେଇଯାଉଛେ, ମାନେ ପୁରା ଖାଁସି ଖାଁସି କେନ୍ତା ଲାଗିଯାଏ। ତାପରେ ଦେଖୁନ୍, ଟମାଟୋ ଗୁଟେ ବି ଦେଇ ଦଉଛେଁ, ଗୁଟେ ବଲୁନ୍ ତ ବଡ଼୍ ସାଇଜରଟା ଗୁଟେ ଦେଇ ଦଉଛେଁ। ଆର୍ ଭଲସେ ଦିଶବାର୍ ନି, ଆପଣମାନେ ବି ଦେଖା ପାଉଛନ୍ କି ନି ଯେ। କାଁ କରବେ ଆର୍, ଟିକେ ଆଡ଼ଜଷ୍ଟ କରିନେବେ ନେ। ମତେ ବି ଭଲ୍ ନାଇଁ ଲାଗବାର୍ ହେଲେ କାଁ କରବେ, ସୁଟ୍ କରିଥିନି ତ ସେୟାର କରିଦଉଛେଁ ଆପଣମାନଙ୍କର ସାଙ୍ଗେ। ଆର୍ ତାପରେ ଦେଖୁନ୍, ଡାବି ଡୁବା ଦେଇ ସାରନି, ଇଟା ସିଝି ଯାଉ, ମସଲା ଭଲସେ କଷି ହେଇଗଲା। କଷି ହେଇଗଲା ବେଲେ କେନ୍ତି କିନା ଜାନବେ? ପୁରା ତେଲ୍ ଉପରକେ ଆଏସି କିନି, ଜାନବେ ନ ଇଟା ମସଲା ଭଲସେ କଷି ହେଇଗଲା ବୋଲି। ତାପରେ ଇଟା ଦେଖୁନ୍, ତାପରେ କ୍ୟାମେରା ପୁଛନି, ତାପରେ ଏବେ କେତେ କ୍ଲିୟର ଦିଶୁଛେ ଦେଖୁନ୍। ଆରୁ ତିନ୍ ମୁଇଁ ଫିଲହାଲ ଖାଇଛି ଇଟା ପାଞ୍ଚଟା ଅଣ୍ଡା, ଆଉ ଦୁଇଟା ଅଛି, ଖାଇବି ମୁଁ ସକାଲେ ଭାଜିକି। ଆଉ ତ ହେନ୍ତି ଆଡ଼େ ମୁଇଁ ସେ କେଶର୍ ନି ଖାଏ, ଭିତରଟା ମତେ ଭଲ୍ ନାଇଁ ଲାଗେ କେନ୍ତା ଯେ, ଖାଲି ସେ ହ୍ୱାଇଟ୍ ପାର୍ଟଟା ଖାଲି ଖାଏସିଁ, ଆରୁ କେଶର୍‌କେ ହବିକେ ଭାଜି ଦେସିଁ ବୋଲୁନ୍ ତ। ଇ ବେଲକେ ଯେନ୍ ଖାଁସି ଆରୁ ଜୁସ୍ ବି ବେଶୀ ନି ବନାଏ, ବେଶୀ ବନାଲେ ଭଲ୍ ନାଇଁ ଲାଗେ। ହେଥିର୍ କାଜେ କମ୍ ଏଖା ପାନି ଦେଇଛେଁ ଦେଖୁନ୍। ଆରୁ ଲୁଣ ଦେଇ ସାରନି ନି କେଁ। ଲୁଣ ତ ମେନ୍ ଜିନିଷ୍ ଆଡ଼େ, ଯେନ୍ଠାନେ ବି ଲୁଣ ଭଲସେ ଲାଗିଛେ ବୋଲେ ଯେନ୍ତା ହେଲେ ବି ଟିକେ ଭଲ୍ ଲାଗ୍ସି। ଆର୍ ଲୁଣ ଯଦି ନାଇଁ ଲାଗିଥିବା ବୋଲେ ପେଚ୍। ହେଲେ ବି ମୁଇଁ ନୁନ୍ ନାଇଁ ରଖିଦେଲି। ମିର୍ଚା ଟିକେ ଜହ ହେଲା କି କାଁ ହେଲା ଯେ ଖାଁସେ ଖାଁସେ କେନ୍ତା ଲାଗିଗଲାନ ପୁରା। ହେନ୍ ଲଗେଇଦେଲା କି ପୁରା ଟିକେ ଚାରିଆଡ଼େ ଘୁରି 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 ସବୁ ପୁରା କୁହୁଲା ଘୁରି ହେଇଯାଉଛି। ରାନ୍ଧି ରୁନ୍ଧା ସାରନି ବୁଆ, ଏବେ ଭାତ୍ ଭୁତା ତୁରା ଦେଲେ ଭାବି ଯିବାଟା। ଗରମ ପାନି ଟିକେ ଗରମ କରମି, ପିଇମି ତାପରେ। କେନ୍ତା ଗୁଟେ ଲାଗିଯାଉଛି ପୁରା ସତେ ଆଡ଼େ କ୍ୱାର୍ଟର କ୍ୱାର୍ଟର। ସେ ଗ୍ଲାସ୍‌ରେ ଏଟା ବି ବୋଲେ ହେଇଯିଛେ କିନି, ମୁଇଁ ଧୋବାର୍ ନି। ତାପରେ ଆରୁ କାଣା ବସ, ଗ୍ୟାସ୍ ବି ପୁରା ସେ ହାଇ ଫ୍ଲେମ୍ ନେ ଅଛେ ତ ପୁରା କେନ୍ତା ହେଇଗଲା ଆରୁ।